ମହାଦେବୀ, ମହାକାଳୀ, ମହାଦେବୀ, ମହାକାଳୀ, କଙ୍କାଳୀ କ୍ଲିଂ ସ୍ୱାହା। ଅମାବାସ୍ୟା ଦିନରେ, ଆଜି ଅମାବାସ୍ୟା ଦିନରେ ମୁଁ ଦୁଇଟା ଛୁଆକେ ଖାଇବି, ଦୁଇଟା ଛୁଆକେ ଖାଇବି ମୁଇଁ, ଗୁଟେ ଟୁକେଲକେ ଆର୍ ଗୁଟେ ପିଲାକେ ଖାଇବି। ମୋର୍ ଶକ୍ତି ପ୍ରଖର ବନାବି, ଦୁନିଆର ସବୁଠାନୁ ପୁରା ଶକ୍ତିଶାଳୀ ହେବି। କାଳୀ କ୍ଲିଂ ସ୍ୱାହା। ମହାଦେବୀ, ମହାକାଳୀ, ମତେ ଶକ୍ତି ଦେ ମା, ଆଏଜ୍ ତତେ ଦୁଇଟା ଛୁଆ ଦେମି ବଲି ନକା, ଉଆଁସ ଦିନେ ମୋର୍ ଶକ୍ତି ଦେ। ହେ ମା କାଳୀ, ମହାଦେବୀ, ମହାକାଳୀ, ଶକ୍ତି ଦେ ମା, ମତେ ଶକ୍ତି ଦେ। ହେ ମା କାଳୀ, ଆଏଜ୍ ତୋର୍ ଆଶା ପୂରଣ ହେଇଯିବା ମା। ଦୁଇଟା ଛୁଆ ମୁଇଁ ପାଇଯାଇଛେଁ। ତୋର୍ ମା ବଲି ଦେବି ମା, ତୋର୍ ବଲି ଦେବି। ମତେ ଶକ୍ତି ପ୍ରଦାନ କର ମା, ଯେନ୍ତା ତୋର୍ ଶକ୍ତି ବଲେ ସେ ଦୁଇଟା ଛୁଆକେ ମୁଇଁ ନେଇ ପାରବି। ମା, ମତେ ଶକ୍ତି ପ୍ରଦାନ କର ମା, ମତେ ଶକ୍ତି। ତୁଇ ଯେନ୍ ଶକ୍ତି ଦେଉଛୁ ମା, ଇ ଶକ୍ତି ଥି ମତେ ସେ ଦୁଇଟା ଛୁଆ ଯେନ୍ତା ମୁଇଁ 10 ବଜେ ନେଇ ପାରବି ମା, ତୋର୍ ଶକ୍ତି ପ୍ରଦାନ କର। ଜୟ ମା କାଳୀ। ମହାଦେବୀ, ମହାକାଳୀ, କଙ୍କାଳୀ କ୍ଲିଂ ସ୍ୱାହା। ଏଇ ଦୁଇଟା ଛୁଆକେ ମା, ମୁଇଁ ତୋତେ ଆଜ୍ ବଲି ଦେବି। ହେ ମା, ହେ ମା କାଳୀ, ହେ ମହାଦେବୀ, ହେ ମା କାଳୀ, ଇ ଦୁଇଟା ଛୁଆକେ ମା, ତୋତେ ବଲି ଦେବି, ମତେ ଶକ୍ତି ପ୍ରଦାନ ଦେବୁ ମା, ଶକ୍ତି କରବୁ, ମତେ ଶକ୍ତି ଦେବୁ ମା। ମହାଦେବୀ, ମହାକାଳୀ, ମହାଦେବୀ, ମହାକାଳୀ, ହେ ମା ମହାଦେବୀ, ମହାକାଳୀ, କଙ୍କାଳୀ କ୍ଲିଂ ସ୍ୱାହା। ମତେ ଶକ୍ତି ପ୍ରଦାନ କର ମା, ମତେ ଶକ୍ତି ପ୍ରଦାନ କର। ଉଆଁସ ଦିନେ ତୋତେ ମୁଇଁ ଦୁଇଟା ଛୁଆ ଦେଇଛେଁ ମା, ଶକ୍ତି ପ୍ରଦାନ କର, ଯେନ୍ତା ମୁଇଁ ସବୁ ଦୁନିଆ ସବୁନୁ ଶକ୍ତିଶାଳୀ ହେବି ମା। ସମସ୍ତଙ୍କୁ ମୁଇଁ ମୋର୍ ଖାତିର୍ ନେ ରଖବି। ମତେ ସମସ୍ତେ ଡରବେ ମା, ହେ ମା, ମତେ ସମସ୍ତେ ଡରବେ। ମହାକାଳୀ, ମହାଦେବୀ, କଙ୍କାଳୀ କ୍ଲିଂ ସ୍ୱାହା। ବାବା, ନମସ୍କାର। କିଏ ପୁତ୍ର? ବାବା, ମୁଇଁ ଆସିଛେଁ ବାବା। ମୋର୍ ଦେଖ ତ ବାବା, ଛୁଆ ପିଲା ମୋର୍ ନି ହେବାର୍ ବାବା। କେତେ ବର୍ଷ ହେଲାନ? ଇଟା ଫେର୍ ବି 7 ବରଷ ହେଇଗଲାନ ବାବା। ଇଟା ଶିବ ମନ୍ଦିର ଆସି ଲାଗବା। ଠିକ୍ ଅଛି ବାବା। ବେଲେ କେନ୍ତା କେନ୍ତା କଲେ ହେବା ବାବା? ଶାନ୍ତି ପୂଜାଟେ କରି ଲାଗବା। ଠିକ୍ ଅଛି। 21 ବାର ସୋମବାର ତମକୁ ଆସିକେ ପଡବା। ହଁ ବାବା। ଦୁଇ ଲୋକକେ। ହଁ ବାବା। ବୁଝିଲ? ହଁ ବାବା। ଦେଖ ତ ହାତ ଟିକେ। ଠିକ୍ ଅଛି। ଠିକ୍ ଅଛି, ହେବା, କାଇଁ ନାଇଁ ହେବା। ହେଲା? ତୁମର ଆସିଛନ୍? ହଁ। ଠିକ୍ ଅଛି। ହଉ ବାବା, ଠିକ୍ ଅଛି। ଠିକ୍ ଅଛି। ପ୍ରଣାମ ବାବା। ଏ ପୁତ୍ର। ମୋର୍ ବାହାଘର ଟିକେ ଠିକ୍ ନାଇଁ ହେବାର୍ ବାବା। ଆଚ୍ଛା। ତୋର ହାତ। ତୋର ଶନି ଦଶା ଲାଗିଛେ ରେ, ହେଥିଲାଗି କଟି ଯାଉଛେ ସବୁ। ଯେତ୍କି ଜାଗା ଯାଉଛୁ, ସବୁ କଟି ଯାଉଛେ। ହେଲା? ତୁଇ ସାତଟା ଶନିବାର ପିପଲ ଗଛେ ଦୀପ ଜାଲବୁ। ହଁ। ଜାନବୁ, ଏକ ମୁହାଁ କରି ଆଇବୁ। ହଁ। ପଛକେ ଆଉ ନାଇଁ ବୁନି। ହେଲା? ହଁ। ତୋର ନାଁ କାଣା? ତୋର ନାଁ କାଣା? ସୁମନ। ସୁମନ। ଠିକ୍ ଅଛେ। ଏତ୍କିଟା କରବୁ, ହଁ। ହେଲେ ହେବା, ନାଇହେଲେ ହେଇ ନି ପାରେ। ହଁ। ସବୁ ଭାଙ୍ଗି ଯାଉଛି, ସେଥିଲାଗି। ବୁଝିଲୁ? ହଁ। ହଁ। ସେ ଲୋକଟାକେ ଆମର୍ ବାରିକେ ବଟାଲି, କୁବି କୁବା ଦିଟା ଆନବ ଯ ବୋଇଲି ଯେ, ଏଖେନ୍ ତକ୍ ନିହା ଆସନ୍। କାଏଁ ଏଟା ରାନ୍ଧି କରି ମୁଇଁ ଖାଇକେ ଦେବି ମନକେ ଯେ। ଓଃ, ନି ରାନ୍ଧଲେ ବି ଆସିକରି ଝଗଡ଼ା କରବେ, ଏନ୍ତା କଲୁ, ସେନ୍ତା କଲୁ। କେନ୍ତା କହେସି ମୁଇଁ ଇ ମୁନୁଷକେ, ଆଏତେ କି ନି ଜଲଦି। ଧନ୍ୟ ସେ ବାଏର୍ ଦେଖୁଛନ୍, ଏତେ ମୋର୍ ଘାଏ ସେ ବାଏର୍ ଅଛେ ଯେ। ଲାଗୁଥିବା କି 3-4 ଏକର ଚାଷ୍ କରି ପକେଇଛେ, କୁବି ବାଇଗନ୍ କରି ବୋଲୁଥିବେ। ଏଡ଼େ ମୋର୍ ଘାଏ ଯେ। ଆସୁ ତ ଆଜ୍ ଘାଏ ମୁନୁଷଟା। ଖାଏବା ତକଲାଟା। ଏ ବା ଦେଖ ତ ଦେଖ, ହେଁ? ଇ ଫୁଲକେ ଦେଖ, ଇଟା କାଣା କରୁଛେ ଯେ, ବାରିର୍ କାମ୍ ଭି କରବି, ହେଁ? ଆଉ ସେ ଘରର୍ କାମ୍ ଭି ଆଇଲେ କରବି। ଇଟା ପକେଇକିରି ରଖିଛେ ସବୁ କାମ୍। ଘରର୍ କାଁ ଇଟା କରୁଛେ ମୁଇଁ କିଛି ଜାନି ନି ପାରବାର୍। ଖାଲି ଫ୍ୟାସନ୍ ହବାଟା ତାର୍ ଜାନିଛେ। ଖାଲି ନୂଆ ନୂଆ ଶାଢ଼ୀ ଘିନି ଦିଅ, ସେଟା ଘିନି ଦିଅ, ଇଟା ଘିନି ଦିଅ, ଦୁନିଆ ଖାଲି କଥା କହୁଥିବା ଖାଲି ଯେତେବେଲେ ଦେଖିଲେ। ଇଟା ଦେଖ ତ ଦେଖ, କେନ୍ ହିସାବ ନେ ପକେଇକି ରଖିଛେ ଯେ ମାଝିକେ। ଇଥି ରାଗ ନି ହୋ ବେଲେ ହେବୁ କି ନି ହୋ? ହେଁ? ଆର୍ କେନ୍ କେନ୍ ଦି ଯାଇଛେ ଯେ, କେ ଜାନିଛେ? ଇ ଘର ଦ୍ୱାର ଏନ୍ତା ଇଟା ସଫା ସୁତର କରିକିରି କେନ ରଖସନ୍? ହେଁ? ଇଥି ରାଗ ନି ହୋ ବେଲେ ରାଗ ନି ହେବୁ? ହେଁ? ଦେଖ ତ, ଦେଖ ତ, ଦେଖ ତ। ହେଁ? ହେଁ? ଆସୁ ତ ଆସୁ, କାହିଁ ଗଲା ସେ ଫୁଲ ଅଛି। ଲୋକଟା ହେଦି ଆଏଲା ଲେଖେ ଲାଗୁଛେ, ସାଉଣ୍ଡ ଶୁନାଗରା। ନା ଗୋ ଏ, ଆସଲ କେଁ? ହଏ ରେ ଫୁଲ, ଆଇଲି ନ ମୁଇଁ। ସେ କୁବି ଆନି କହିଥିଲି ଯେ ଆନଲ? ହେ କୁବି କେ ଆଉ କାଣା ଆନବି? କୁବି ତ ବାରି ସବୁ କୁହି ଯାଇଛେ। ମୁଇଁ ଥକି ଫୁଟି କରି କାଠ ଖଣ୍ଡେ ବୋହିକିରି ଆଇଛେଁ। ଆନ୍ ତ ରେ ଫୁଲ, ପାଏନ୍ ଗିଲାସେ ଆନ୍। ପାଏନ୍ କୁବି କହିଲେ କୁବି ନି ଆନି ଦେବାର୍, ପାଏନ୍ ଆନି କହୁଛନ୍। ରହ, ନଉଛେଁ। ଓଃ, ଯେନ୍ ଥକା ଲାଗୁଛେ ଯେ ନି କହ। ଓହୋ, କାହିଁ ଗଲୁ ରେ? ହଁ, ଯାଉଛେଁ। ଆନ୍ ରେ ଆନ୍ ପାଏନ୍ଟା, କେତେ ବେଲ୍ ଲାଗ୍ସି ପାଏନ୍ ଗିଲାସେ ଆନବାର୍ ଲାଗି? ହଇ ଗୋ, ଯାଉଛେଁ, କେତେ ନା ଗୋ, ଏ ଶୁନୁଛ କେଁ? ହଁ, କହ। ବିହା ହେଲା ଦିନୁ ମତେ କେନ୍ସି ଦି ବୁଲେ ବୁଲା ହେଲେ ନି ନେ ତ ଟିକେ। ହଏ ରେ ଫୁଲ, ଦେଖୁଛୁ ତ, ହେଁ, ବାର୍ ଦେଖୁଛେଁ, ଘର୍ ଦେଖୁଛେଁ, ସବୁଆଡେ ଏକଲା ବୋଲି କରୁଛେଁ, କେତେ ହେଲେ କରବି କହ? ତମେ କେନ୍ ବାର୍ଟା ଦେଖି ଦଉଛ ଏନ୍ତା କରି ଯେ? ବାର୍ ଦେଖୁଛେଁ, ଘର୍ ଦେଖୁଛେଁ ବୋଲଛ। କା ବିହା ହେଲ ଯେ କା ମତେ ଘରର୍ କୁଆଁ ବେଙ୍ଗ କରବାର୍ ଲାଗି ରେଞ୍ଚ କେଁ? କି ଜେଲ୍ ଘରେ ରଖବାର୍ ଲାଗି ରେଞ୍ଚ ତମେ? କେନ୍ସି ଜାଗାକେ ତ ବୁଲେଇକେ ନେତ କହିଦେଲେ ବାର୍ ଦେଖୁଛେଁ, ଘର୍ ଦେଖୁଛେଁ, ଏଡ଼େ ମୋର୍ 80 ଏକର ବାର୍ଟେ ଅଛେ କି ନି ତମର? ହଏ ରେ ଫୁଲ, 80 ଏକର ଥାଉ କି 60 ଏକର ଥାଉ, ବପା ଥିତା ହେଲେ ଏଖେନ୍ ଘର୍ ଦୁଆରଟା ଦେଖତା ହେଲେ ମୁଇଁ ତତେ କେନ୍ସି ଆଡୁ ବୁଲେଇ କରି ହେଲେ ଆନତି। ହେଁ? ଏକଲା ବୋଲି ଅଛେଁ, ତତେ କେନ୍ଦି ବୁଲେଇକେ ନେମି? ତୁଇ ଯଦି ନି ନେବାର୍, ନି ନେବାର୍ କହୁଛୁ ବେଲେ ଚାଲ୍, ଆଇଜ୍ ନୂଆ ବରଷ୍, ହେନ୍ତେ ନୂଆ ବରଷ୍ ଏ। ଚାଲ୍, ତତେ ଆମର୍ ପାଖେ ଅଛେ ଦେଗାଁ ମନ୍ଦିର୍, ହେଁ? ପାର୍କଟେ ବି ଅଛେ, ପାର୍କ ଆଡୁ ହେଲେ ତତେ ବୁଲେଇ କରି ଆନମି, ହେଲା? ଗାଧି ବୁଡି କରି ଟିକେ ଜଲଦି ବାହାର, ଆଉ ମୁଇଁ ବି ବାହାରୁଛି। ଠିକ୍ ଅଛେ ତନେ। ଯା, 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 ଜଲଦି ଯା। ଓଃ, କେତେ ଲେଟ୍ କରୁଛେ, କେତେ ଫେସନ୍ ହେସି ଯେ କେ ଜାନିଛେ। ଜଲଦି ଆ, ଜଲଦି ଆ, ଜଲଦି ଆ। ମହା ତ ବୁଲି ଯିମା, ବୁଲି ଯିମା କହେସୁ, ଆ। ଓହୋ ରେ ବୁଆ, କାନ୍ ଛେଛରି ହେଇଯିବା ଇ ହରନ୍ ଶୁନି ଶୁନି। ଯାଉଛେଁ ରହ। ଜଲଦି ଆ, ଫେର୍ ଆମା କିନି ଜଲଦି। ଆ, କେତେ 2 ଘଣ୍ଟା, କେତେ ଫେସନ୍ ଅଛି, 2 ଘଣ୍ଟା ହେଲାନ ଫେସନ୍ ଅଛି। ଜଲଦି ଆ। ଏତେ ମୋର୍ ବାକି ଦିନେ ନେବେ। ହଁ, ବସ୍, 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 ବସ୍। ଚଲ। ଆଜ୍ ତୋର୍ ମନ୍ ଖୁସ୍ ଅଛେ ତ? ବହୁତ ଖୁସ୍ ଅଛେ ଆଜ୍ ତ। ଚାଲ, ଚାଲ। Happy New Year, ଜାନେମନ୍, Happy New Year. ଦୁହିଟା ଯୁଡ଼ିକେ ମତେ ଦେଖିଲେ ମହା ହକାର ଲାଗୁଛେ। ଏନ୍ତା ସୁନ୍ଦର ମାଇଝିଟେ ମୁଇଁ ପାଇତି ହେଲୁ, ଇ ଯୁଡ଼ିକେ ମତେ ମହା ହକାର ଲାଗୁଛେ। ତାର୍ ଲୋଭକେ ମାରବି ହେଲେ ଠିକ୍ ହେବା, ହେ ମାଇଝିକେ ମୁଇଁ ପାଇପାରବି। ଆଉ ମୁଇଁ ହେ ଲୋକକେ ଯେନ୍ତା ହେଲେ ମାରବି। ଦେବୀ ଦେବତା ସବକେ ମୁଇଁ ପୁରା ପେସି ଦେବି, ଆଉ ତାର୍ ବାଦର ଧୁଲି ଆନବି, ଆଉ ପାଞ୍ଚ ଦିନ ମାରବି, ଆଉ ମାଇଝିକେ ବି ମୁଇଁ ପାଇବି। ବୁଆ, ମୁଇଁ କାଁ କାଁଟା ଭାବି ପକଉଥିଲି। ଠିକ୍ ଅଛେ, ଠିକ୍ ଅଛେ, ମୁଇଁ ଯେନ୍ତା ହେଲେ ଯିବି ଆଉ ତାର୍ ଏଖେନ୍ ପିଛା କରବି ତାହାକର ମୁଇଁ। ପିଛା କରବି, ସିଓର ପିଛା କରବି, ଯେନ୍ତା ହେଲେ ତାର୍ ପାଦର ଧୁଲିଟା ନେବି, ଯେନ୍ତା ହେଲେ ନେବି। ମହାଦେବୀ ମହାକାଳୀ, ସେ ମାଏଝିର୍ ଲୋକର୍ ତାର୍ ପାଦର୍ ଧୁଇଲ୍ ମୁଇଁ ଆଏଜ୍ ଆନିଛେଁ ମା। ମୁଇଁ ସେ ମାଏଝିକେ ବହୁତ ମୋର୍ ଲୋଭ ଚଢ଼ିଗଲା ମା। ହେ ମା, ହେ ମା କାଳୀ, ମହାଦେବୀ ମହାକାଳୀ ମା, ସେ ମାଏଝି ତାର୍ ଲୋକକେ ମୁଇଁ ମାରବାର୍ ଲାଗି ଚାହୁଁଛେଁ ମା। ହେଲେ ତାର୍ ପାଦର୍ ଧୁଇଲ୍ ଆନିଛେଁ ମା। ଆଏଜ୍ ଉଆଁସ୍ ରାଏତ୍, ଆଏଜ୍ ଉଆଁସ୍ ଦିନେ, ଆଏଜକା ରାତିର୍ 12 ବଜେ ମା, ମତେ ସାହା ହେବୁ ମା। ହେ ମା କାଳୀ, ହେ ମହାଦେବୀ ମା କାଳୀ, ତାକେ ମୁଇଁ ସେ ଲୋକକେ ମାରବି। ହେ ମା, ଆଏଜ୍ ମୁଇଁ ସେ ମାଏଝି ଲୋକର୍ ମୁଇଁ ତାର୍ ନାଁ ନି ଜାନି ମା, ତମକେ ମୁଇଁ ସିଙ୍ଗାର କରୁଛେଁ, ସାଙ୍ଗେ ସିଙ୍ଗାର କରୁଛେଁ ମା। ମଶାନ ଚଣ୍ଡୀ, କୁଆଁରୀ କାଳୀ, ମହାକାଳୀ, ଧୁବ୍ ରାକସ୍, କଲା ରାକସ୍, ତାର୍ ସଙ୍ଗେ ମା ତମକେ ସିଙ୍ଗାର କରୁଛେଁ। ଆଉ ତାର୍ ସାଙ୍ଗେ ଯେତ୍କି ଅଛ, ଅଷ୍ଟକୋଟି ବେତାଲ, ନବକୋଟି କାନ୍ତାନୀ, ସବୁ ଯୁଗ୍ନୀ ମାନକେ ମୁଇଁ ସିଙ୍ଗାର, ସିଙ୍ଗାର, ସପ୍ତ ସିଙ୍ଗାର କରୁଛେଁ ମା। ଯ ସେ ମାଏଝିର୍ ଘଏତା ନେକେ ଯ, ଆଏଜ୍ ଉଆଁସ୍ ଦିନେ ରାତିର୍ 12 ବଜେ ତୁମକେ ମୁଇଁ ସପ୍ତ ସିଙ୍ଗାର କରୁଛେଁ। ହେ ମା, ସମସ୍ତଙ୍କୁ ତୁମକେ ନେଇକରି ଯ, ତାର୍ ଶରୀର୍ ନେ ଭରି ଦେବ ମା। ସେ ଯେନ୍ତା ମରିଗଲେ ମୁଇଁ ତାର୍ ଘରକେ ଯିବି, ତାର୍ ମାଏଝିକେ ମୁଇଁ ମୋର୍ ମାଏଝି ବନାବାର୍ ଲାଗି ଚାହୁଁଛେଁ। ହେ ମା, ହେ ମହାମା, ହେ ମା, ମହାକାଳୀ ମହାଦେବୀ ମା, ମତେ ଆଶୀର୍ବାଦ କର। କଙ୍କାଲେ କ୍ଲିଂ ସ୍ୱାହା, କଙ୍କାଲେ କ୍ଲିଂ ସ୍ୱାହା, କଙ୍କାଲେ କ୍ଲିଂ ସ୍ୱାହା। ହେ ମା, ମତେ ଆଶୀର୍ବାଦ କର ମା, ମତେ ଆଶୀର୍ବାଦ କର। ଏ ଗୋ, ଦେଖ ତ, ଗୋଡ଼ ହାତ ପୁରା ଦୁଖେଇ ଯାଉଛେ ଯେ ଚାଲି ଚାଲି କରି। ହେଇଟା ତ ଯଉଁ ବୁଲି ଯିମା, ଯଉଁ ବୁଲି ଯିମା, ପାର୍କକେ ବୁଲି ଯିମା ବୋଲିକରି କହେସୁ, ହେଁ? ଗୋଡ଼ ହାତ ତ ଦୁଖାବା ନା। ଯେ ଏଖେନ୍ କାଣା ଖାଏମା ଯେ ଦେଖ, କାଁ କାଁ ତୁନ୍ ଶାଗ୍ ଅଛେ କି ନିନ, ସବୁଦିନେ ଦାଇଲ୍ ଭାତ୍ ଖାଏମା, ଏ ନୂଆ ବରଷ ବୁଲି ବି ଗଲା, ହେଁ? କାଣା କାଣା ଅଛେ ଯା ଟିକେ ଦେଖବୁ ହେଲେ। ହେ ଗୋ, ମୁଇଁ ତ ତମକୁ କହିଥିଲି, ଘରେ ଖାଲି ଆଲୁ ଦୁଇଟା ଥିଲା ବୋଲେ ତ ଫୁଲକୋବି ଆନବ କହିଥିଲି ମୁଇଁ ତମକୁ। ଘରେ କିଛି ଶାଗ ସବଜି ନି ନା, ଖାଲି ଆଲୁ ଦୁଇଟା ପଡ଼ିଛି। ବେଲେ କେନ୍ତା କର୍ମା ସେନେ? ଅଣ୍ଡା ଉଣ୍ଡି ଯୁଡେ ଡବରୁର ଦୁକାନ ନୁ ଆନବି? ଯ ଆନବ, ଆଜ୍ ତ ନୂଆ ବରଷ ହେ, ହେନ୍ତା ହିଁ। ଯା ହେନ୍ତା ତୁଇ ପଇସାଟା ବାହାର କର ଟିକେ। ହଁ, ଠିକ୍ ଅଛେ, ମୁଇଁ ଯାଉଛେ। ଗାଡ଼ି ଚାବି କାହିଁ ଗଲା? ଗାଡ଼ି ଥି କେତେ ଯିବ ଗୋ, ଇ ପାଖକେ ଯାଉଛ, ଯା ସାଇକେଲ ଥି ଯାଅ। ଆଉ ଆରେ ଧର, ପଇସା ଧର। ହଁ, ଦିଅ, ଦିଅ, ଦିଅ। ମୁଇଁ ଆନସି। ସାଇକେଲ ଥି ଯାଅ, ଗାଡ଼ି ଥି କାହିଁ ଯିବ? ଏ ଫୁଲ, ଫୁଲ ରେ, ଦେଖିଆ, ଦେଖିଆ, ମୋର୍ ହାତଟା କେନ୍ତା ଦୁଖୁଛେ, ମୋର୍ ଛାତିଟା ଜଲେଇ ଯାଉଛେ। ଏ ଫୁଲ, ମୋର୍ ମୁଣ୍ଡଟା କେନ୍ତା ହେଇଯାଉଛେ, ଦେଖିଆ, ଦେଖିଆ। କାଣା ହେଲା? ଏ ବାବୁ, କିଏ ଅଛ ଯେ ଆସ ତ, ତମର ଦାଦା ପଡ଼ି ହେଇଗଲେ ନା, ଇନେ କାଁ ହେଇଗଲା ଯେ ଆସ ତ ଗୋ। ଏ କାଣା ହେଲା ଗୋ? କେନ୍ତା ଲାଗୁଛେ? ଆଲ୍ଲା, ଛାତିଟା ଜଲୁଛେ। ଉଠ ଟିକେ। ପାନି ଦେବି। ରହ, ରହ। ଏ, କିଏ ଅଛ ଯେ ଆସ ନା ଗୋ, ମୋର୍ ବୁଦ୍ଧି ବନା ହେଇଗଲା ନା। ଏ ଗୋ। କିଏ ଅଛ ଯେ ଆସ ନା ଗୋ, ମୋର୍ ବୁଦ୍ଧି ବନା ହେଇଗଲା। ଏ, କେନ୍ତା ଲାଗୁଛେ ଗୋ? କାଁ ହେଲା ଗୋ? କାଁ ହେଲା? ପିଲା ଛୁଆ ଜୁଡ଼େ ହେଇବା କଥା କାଁ ହେଲା ଏଇଟା? ଦେଖୁଛ କେନ୍ତା ଲାଗୁଛେ? ଉଠ ତ, ଉଠ, ଉଠ। ହସ୍ପିଟାଲ କେ ନଗନି ନେ। କେନ୍ତା ହେଲା? ଏ ଗୋ। ଚାଲ, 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 ଚାଲ। କେନ୍ତା ଲାଗୁଛେ ଗୋ? କାଁ ହେଲା ଗୋ? ଏ ବାବୁ, ଦେଖ ତ, ମୁଇଁ ପାନି ଟିକେ ନେଇକରି ଆଉଛେଁ, ଦେଖ ତ, ଦାଦା। ମୋର୍ ଛାତିଟା ଜଲୁଛେ। ଓ, ମୋର୍ ମୁଣ୍ଡଟା। ପବନ ନି ଯିବାର୍, ଛାତି ନେ ଅଟକି ଯାଉଛେ। ଧର, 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 ପାନି ଟିକେ ପିଇ ଦିଅ, ଧର। ଧର, ଧର। କାଁ ହେଲା ଯେ ନିଲେ ହସ୍ପିଟାଲ ଟିକେ ନଉ। ଏ ବାବୁ, ଯ ତ ନେଲେ ଗାଡ଼ି ଚାହିଁଲେ ଟିକେ ବାହାର କରବ, ଯ ତ ତୁମର ଦାଦାକେ ନେଇକରି ଯିମା, ଯ, ମେଡିକାଲ ଟିକେ ଯ। ବାହାର, ବାହାର, ବାହାର। ଯ, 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 ବାହାର କର। ବାହାର, ଏନ୍ତା ବେଲେ ମୁଇଁ ଗାଡ଼ି ଯାଉଛେ। ହଁ, ବାହାର କର, ଯ। ଖୁବ୍ ଜଲୁଛେ କାଁ ଗୋ? ବାବୁ, ଦେଖିକରି ଆନବ ଗୋ। ବସ ବାବୁ, ଏଇନେ ବସ ତ। ଆଜ୍ଞା, ନମସ୍କାର। ଆଜ୍ଞା, ନମସ୍କାର। ନମସ୍କାର। ଆଜ୍ଞା। କାଁ ହେଲା ଇଟା? ଆଜ୍ଞା, ମୋର୍ ଲୋକ୍ କେ ଦେଖ ତ, କାଲି ଆମେ ପାର୍କରୁ ଆଇଲୁ ଦିନୁ ତାକର୍ ଛାତିଟା ଜଲାନ ହଉଛେ ଯେ ଟିକେ ଦେଖିଦିଅ। ମେଡିକାଲ ଯାଇଥିଲୁ ଯେ ମେଡିକାଲ ବନ୍ଦ ଥିଲା ବୋଲେ ଘରକେ ଆନିଛୁ। ଏଥର ନି ଯିବାର କେଁ ମେଡିକାଲ? ଶନିବାର ରବିବାର ଘରେ ଦେଖୁଛେ। ଟିକେ ଚେକଅପ୍ କରିଦିଅ ତ, ନିଶ୍ୱାସ ବି ନେଇ ପାରୁଥିଲେ ମୋର। ଦେଖିଦିଅ ଟିକେ। ଠିକ୍ ଅଛି। ଛାଡ଼ି ଦିଅ ବାବୁ। ପଚ୍ କର ତ। ସୁଜା ଦୁଇଟା ଦଉଛେଁ। ଧରି ଦେବେ। ବାହାକେ ଦେଖ। ସେଟା ଖୋଲିଦିଅ ବାବୁ। ଆଉ ଗୋଟେ ଦେମା। କିଛି ନାଇଁ ହେବାର, ଭଲ୍ ହେଇଯିବା, ମେଡିକାଲ ଆଇଛୁ। ବାବୁ, ମୁଠା କର ତ। ମୋର୍ ଛାତି। ଠିକ୍ ହେଇଯିବା, ଠିକ୍ ହେଇଯିବା। ତାର୍ ନାଁ କାଏଁ ନା? ଚନ୍ଦନ ଡୁଙ୍ଗଡୁଙ୍ଗ। ତାର୍ ଗାଁ? ଭାରିଶାଲି। ତାର୍ ବୟସ? 30 ବର୍ଷ। ଆଜ୍ଞା, ମୋର୍ ଲୋକ୍ କାଣା ହେଇଛେ, ଏନ୍ତା ଛାତି ଜଲୁଥିଲା ଯେ? ଇଞ୍ଜେକ୍ସନ ଦୁଇଟା ତ ଦିଆ ହେଇଛେ, ଏ ତାର୍ ବ୍ଲଡ ଟେଷ୍ଟ କରମି, ତାପରେ ଜନା ପଡବା କାଣା ହେଇଛେ ତା। ଆଜ୍ଞା। ବାବୁ, ଧର ତ। ମୁଠା କର, ମୁଠା କର। ବ୍ଲଡ ଟେଷ୍ଟ ପରେ ରିପୋର୍ଟ ଆଏବା। ମେଡିସିନ ଦୁଇଟା ଲେଖି ଦେଇଛେ। ଆଜ୍ଞା। ହେଲା, ଖୁଆବ। ଏଟା ନିଅ। ଏଟା ଗୁଟେ ସକାଲେ, ଗୁଟେ ସନ୍ଧ୍ୟାରେ। ଖାଇକରି। ଖାଇକରି। ଆଚ୍ଛା ବାବୁ, କେନ୍ତା ଲାଗଲା ଇଞ୍ଜେକ୍ସନ ଦୁଇଟା ଦିଆ ହେଇଛେ ଯେ? ହଁ, ଟିକେ ଭଲ୍ ଲାଗୁଛେ। ଭଲ୍ ଲାଗୁଛେ ତ ଗୋ? ହଁ, ଟିକେ ଭଲ୍। ସତ୍ କହ, ନାଇଲେ ବଡ଼ ଡକ୍ଟରଖାନାକେ ଯିମା। ଟିକେ ଭଲ୍ ଲାଗୁଛେ। ହଁ, ତାହେଲେ ଠିକ୍ ଅଛି। ମେଡିସିନ ଗୁଡ଼ା ଦେଇଦିଅ। ଚାଲି କରି ଯାଇ ପାରବ ତ? ହଁ। ହଁ, ବୋଲେ ଉଠ ତ ନା, ଚାଲ ଟିକେ। ହଉ ଆଜ୍ଞା, ଆସୁଛୁ, ହାଁ? ଠିକ୍ ଅଛି। ଏ ବାବୁ, ରିପୋର୍ଟଟା ଦେଖ ତ, ହେନେ ଔଷଧ ଘିନମା। ତାପରେ କାଁ ସେ ଶାଗ୍ ଆନି ଦେଲେ ଯେ। ଏ ଫୁଲ, ଦେଖ ତ ଦେଖ, ହିଆଡୁ କେନ୍ କେନ୍ ଲୋକମାନେ ଆସୁଛନ୍। ଲାଲ ଶାଢ଼ୀ ପିନ୍ଧିକିରି ଗୁଟେ ମାଇଝିଟେ ଆସୁଛେ, ଆଉ କଲିଆ ଲୋକଟେ ଆସୁଛେ, ଛୁଆ ଦୁଇଟା ଆସୁଛନ୍। ଦେଖ, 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 ମତେ ମାରବି କହିକିରି କହୁଛେ ଲୋକଟା। ଦେଖ, ଦେଖ, ଦେଖ। ଆଉଛେ? କେନ୍ ଦିଗି ଆଉଛେ ଗୋ? ଦେଖ, ଦେଖ, ଆମର୍ ଘର ଆଡୁ ଆସୁଛନ୍, ଦେଖ, ଦେଖ। କେହି ତ ନି ନା ଆମର୍ ଘର ଦି। କାଁ ସପନ ସୁପନି ଦେଖୁଛ କି କରମୁଛ ତମେ? ହାଁ? ଏଇ। ହେଁ? ସପନ ଦେଖୁଛ କେଁ? ନି, ନି, ଏଖେନ୍ ମାରବି ବୋଲିକରି ଆଉଥିଲେ ଦୁଇଟା, ଗୁଟେ ଲାଲ ଶାଢ଼ୀ ପିନ୍ଧିକିରି ମାଇଝିଟେ, ଆଉ ଗୁଟେ କଲିଆ ଲୋକଟେ ଆସୁଥିଲା ହିଆଡୁ। ତମେ ସବୁ ସପନ ନି ଦେଖ, ଶୁଅ, ମେଡିକାଲ ଯିମା, ହେନେ କେହି ନି ନା, ସକାଲ ପାଇଲେ ମେଡିକାଲ ଯିମା, ଶୁଅ, ଭରମୁଛ ଖାଲି। ରାନ୍ଧି ବାଢ଼ି କେ ହେଲେ ଦିଅ ମତେ। ଆଜ୍ଞା, ନମସ୍କାର। ନମସ୍କାର। ଦେଖ ତ ଆଜ୍ଞା, କାଲ ବି ଦେଇଥିଲେ ଯେ ଭଲ୍ ନି ହେଲା, ସେ ରିପୋର୍ଟଟା ଆସିଛେ କି କେନ୍ତା? ହଁ, ରିପୋର୍ଟ ଆସିଛେ। ତାର ଦେହନେ ତ କିଛି ବି ନି ବାହାରଲା। କିଛି ବେମାର ନି ବାହାରଲା? କିଛି ବେମାର ନି ବାହାରଲା। ଆଉ କେନ୍ତା ଏନ୍ତା ଛାତି ଜଲୁଛେ, ଗୋଡ଼ ହାତ ଦୁଖୁଛେ, ମେଡିସିନ ଖାଇ କରି ବି ଠିକ୍ ନି ହେଲେ? ନିଶ୍ୱାସ ପ୍ରଶ୍ୱାସ। ନୂଆ ବର୍ଷ କାଏଁ ନୂଆ ବେମାରଟେ ବାହାରିଛେ ଯେ, ଏଥି ତ କିଛି ବି ରିପୋର୍ଟ ନି ବାହାରଲା। ମୁଇଁ ତ କିଛି ବି ଜାଣି ନି ପାରଲି। କିଛି ବି ନି ଆସିଲେ କେନ୍ତା? ଫେର୍ ବି ଟ୍ୟାବଲେଟ ଯୋଡ଼େ ଦେଉଛେ, ଖୁଆବ। ଠିକ୍ ଅଛେ ଆଜ୍ଞା। ଭଲ୍ ନି ଲାଗଲେ ଫେର୍ ଆନବ। ଆଜ୍ଞା, ଠିକ୍ ଅଛେ। କାଁ କର୍ମା ନା ବାବୁ? ଯୋଉ ଘରକେ ହେଲେ। ଉଠ ଗୋ, ଚାଲ ଘରକେ। ଆସୁଛୁ ଆଜ୍ଞା ନା। ଏ ଗୋ, କାଁ ହେଲା ଗୋ? ଦେଖ ତ ବାବୁ, ମେଡିକାଲ ନୁ ଆନଲ ଅବି ତମର ଦଦାକେ। କାଣା କରବି, ମୋର ବୁଦ୍ଧି ବନା ହେଇଗଲାନ ନା ଗୋ। କାଣା ହେଲେ କର୍ମା, ସେ ମେଡିକାଲ ନେଲା ଯେ ବି କାମ ନି, ସେ ଉଷୋ ପତର ବି କାମ ନି ଦେବାର, ହେତେ ହେତେ ପଇସା ଖର୍ଚ୍ଚ ହେଇଗଲା। କାଁ ହେଲା ରେ ନାନୀ? ନାଟେ କାନ୍ଦୁଛୁ? କାଁ କହେବି ପରେ ଅଜା, ତମର ନାତିକେ ଦେଖୁଛ, ସେ ମେଡିକାଲ ନେଇଥିଲୁ ଯେ ବି ମେଡିକାଲ ଉଷୋ ପତର କାମ ନି ଦେଲା। ମୋର ତ ସେ ମେଡିକାଲ ନୁ ବି ବିଶ୍ୱାସ ଉଠି ଗଲାନ। ଦୁନିଆରେ ଡକ୍ଟର ବୋଲି ବି ନି ନା ଲେଗେ ଲାଗୁଛେ ମତେ। କେଭେନୁ ଏନ୍ତା ହେଲା ରେ ନାଟେ? ଇଟା ପୁରା ଏକ ହପ୍ତେ ହେଇଗଲାନ ବାବା। ସବୁଆଡେ ବୁଲାଲୁନ? ମେଡିକାଲ ଖାଲି ନେଇଛୁ ବାବା, ସବୁ ବୁଲେଇ ନେଇଛୁ ଅଜା, ଆଉ କାଁ କରବୁ କହ? ଏ ନାତେନ, ଗୁଟେ ଜାଗା କହେଲି ଯିବୁ। ନେବୁ କାଏ? ଦେଗାଁ ମନ୍ଦିର ଯେନ୍ ରାସ୍ତା ଥି ଯିବୁ। ସେନେ ଦିଶୁଛେ ମନ୍ଦିର ନେ, ତାକୁ ପଚରାବୁ ମହାଦେବ ମନ୍ଦିର ରେ। ଗୁଟେ ସାଧୁ ବାବାଟେ ଅଛନ୍। ଆଉ କେତେ କେତେ ଲୋକ୍ ହେନେ ଭଲ୍ ହେଇଛନ୍, ମୁଇଁ ବି ଭଲ୍ ହେଇଛେଁ ନାତେନ। ହେନିକେ ନେବୁ ହେଲେ ଭଲ୍ ହେଇଯିବା। ହଁ, ଯା ଦେଖମା, ନେଇ ଦେଖମା ନା। ହଁ, ନାତି ତ ଠିକ୍ ଅଛେ ନାତେନ। ହେନେ ନେତୁ ବୋଇଲେ ବଢ଼ିଆ ହେତା। ହଁ, ଯା ନେଇକରି ଯିବି ମୁଇଁ, ଆଜ୍ ଯେନ୍ତା ହେଲେ ବି ମୋର୍ ଲୋକକେ ନେଇକରି ଯିବି, ଭଲ୍ କରି ଆନବି ମୋର୍ ଲୋକକେ। ମୁଣ୍ଡ ବଥା ହଉଛି କୋ ନାତି? ଓ, ଛାତିଟା ଜଳୁଛେ ଗୋ। ପେଟଟା ବି କାଟୁଛେ। ନେଇଯିବୁ ନାତେ, ନେଇଯିବୁ, ନେଇଯିବୁ। ମୋର୍ ବି ହେନ୍ତା ହଉଥିଲା। ସାଧୁ ବାବାଟା ଆମର ଅଛନ୍, ସେ ଲୋକ କରସନ୍। ଏନ୍ତା ତ ଇଟା ହପ୍ତେ ହେଇଗଲାନ, ଦେଖ ତ ଖାଲି ଗୋଡ଼ ଜଳୁଛି। ନାଇଁ, କାନ୍ଦେ, କାନ୍ଦେ, ନାଇଁ ଯା, ନାଇଁ ଯା, ନାଇଁ ଯା। ଲୋକ ହେଇଯିବା। କାନ୍ଦା ବି ନାଇଁ ଶୁନି ଭଲ। ଦେହ ପାଇଁ ଠିକ୍ ଅଛେ ନାତେ, ଲୋକ ହେଇଯିବା। ନା ଗୋ ବାବୁ, ଯ ତ ତମେ ସେ ବାଇକଟା ହେଲେ ବାହାର କରବ, ଅଜା କହୁଛନ୍ ଟିକେ ନେଇ କରି ଯିବା ବେଲେ ଭଲ୍ ହେବେ। ଯ ବାବୁ, ଯ, ଆନି ଆସ, ଯ। ଆରାମ ସେ ଲୋକ ହେଇଯିବା। ହଁ, ଯା, ଆମେ ନେଇ କରି ଯାଉଛୁ। ହଁ। ବାହାର କର, ଯ ବାବୁ, ଯ। ନା ଗୋ, ଏ ଶୁନ ତ। ଉଠ, ସେ ଅଜା କହିଛନ୍ ଯିମା ଟିକେ, ଚଲ ତ ଉଠି ଉଠା ଦେଖ। ଆରେ ବାବୁ ଗାଡ଼ି ବାହାର କରୁଛନ୍, ଚଲ ଉଠ ଟିକେ ଯିମା। ବାବା ପହଞ୍ଚି ଗଲା। ଏ ଅଜା, ଆସ, ଆସ। ହଁ, ଯାଉଛେ, ଯାଉଛେ ନାତେନ, ରହ। ଗୁଟେ ପାଖ ଧରି ଲାଗ। ଏ ବାବୁ, ଧର, ଧର, ଧର। ଏ ଅଜା, ଝିଅ ଦେଖ, କିଏ କିଏ ଅଛନ୍ କାଏଁ? ହଁ, ଧରି ତ ନାତେନ। ହଁ। ଆର୍ ଦୁଆରକେ ନେଇ ଯାଉଁ, ଏତ୍କି ଦୂର କେନେ ପାରବୁ ଯେ। ଚଲ, ଚଲ। ଏ ଗୁରୁ। ବାବା। ଅଛ କା ବାବା? ବାବା। କିଏ? ଆରେ, ନମସ୍କାର ବାବା। ଆରେ, ମୋର୍ ନାତି ଗୁଟେ ବାବା, ନି ପାରବାର୍, ଦେଖ ତ। କାଁ ହେଲା? ବାବା, ଦେଖ ତ ଟିକେ, ସବୁବେଲେ ଛାତି ଜଲୁଛେ, ଗୋଡ଼ ହାତ ଚିଅଉଛେ, ନିଶ୍ୱାସ ନେଇ ନି ପାରବାର୍ କହୁଛନ୍। ସେ ଅଜା କହେଲେ ଭଲ୍ କରସନ୍ ବୋଇଲେ ତମର୍ ନିକେ ବିଶ୍ୱାସ କରିକିରି ଆଇଛେଁ, ମୋର୍ ଘଏତାକେ ଟିକେ ଦେଖ ତ। ଆଚ୍ଛା, ଆଚ୍ଛା। ଏ ବାବୁର୍ ନାଁଟା କାଣା? ମୋର୍ ଦାଦା ନାଁ ଚନ୍ଦନ। ହଉ, ମୁଇଁ ଧ୍ୟାନ କରି ଦେଖୁଛେଁ ଟିକେ। କାଣା ହେଇଛେ ବବା ମୋର୍ ଲୋକ୍ କେ? ତାକେ କେତନି କେତେ ଲାଗିଛେ ରେ। କାଣା ବବା? ବହୁତ ଲାଗିଛେ। ଭୂତେନ୍, ପେତେନ୍, ଚିରଗୁଣି, ଡାହାଣୀ, ପିଶାଚୁଣୀ, କାଲି, ମହାକାଲି, ସବୁ ପେଶି ଦେଇଛନ୍ ତାକେ। ଆଉ ତମର ଘରେ ପୁରା ଗାଡ଼ି ଦେଇଛେ। ଏ ମା, ମୋର୍ ଲୋକ୍ ଭଲ୍ ହେଇଯିବେ ତ? ଭଲ୍ ହେଇଯିବା। କାଣା କରିକେ ଲାଗବା ଆମକେ? ତାକେ ପୂଜା ଖର୍ଚ୍ଚା କରିକେ ଲାଗବା। ପୂଜା କରିକେ ଲାଗବା? ପୂଜା କରିକେ ଲାଗବା। ଆଜ୍ ମଙ୍ଗଳବାର ହେ। ହଁ, ସତ କଥା। ଆଜ୍ ହନୁମାନ ପୂଜା ବି ହେ। ହେଁ? ତମେ ପୂଜା ରେଡି କର। ବୁଝଲ? ଠିକ୍ ଅଛେ ବାବା। କାଣା କରବାର୍ କେ ପଡବା? ମୋର୍ନୁ ଲିଷ୍ଟଟା ନେଇଯାଅ। ସାମାନ ରେଡି କର। ଆଜି ନ କରିଦେମା। ଆଜି ନ କରମା? ଆଜି ନ କରିଦେମା। ଠିକ୍ ଅଛେ ବାବା। ହଉ, ପୂଜା ରେଡି କର ଜଲଦି। ଅଜା, କାଣା କହୁଛନ୍ ଯେ ଯ, ଲିଷ୍ଟଟା ନେଇକରି ଯ, ଆନି ହେବ। ହଁ। ଯାଉଛେଁ ନାତେନ୍। ହଁ। ଆରେ ବାବା, ଏତ୍କି ଖଞ୍ଜି ପାରଲୁଁ, ଯାହା ପାରିଛୁଁ ତାହା ଆନିଛୁଁ। ସବୁ ଆନଲ ତ? ହଁ ବାବା, ଏତ୍କି ତ ପାଇଲୁଁ, ଯାହା ଖୋଜି ପାରଲୁଁ, ଆଉ ବାକି ଟାକି ଥିବା ହେଲେ ମୋର୍ ନାତିକେ ଟିକେ ନୁକୁ କରିଦିଅ ଏତ୍କି। ଆଚ୍ଛା, ଠିକ୍ ଅଛି, ବସ, ବସ। ଓଁ ହର ହର ମହାଦେବ। ଓଁ ଦେବେଶ୍ୱର ବାବା କି। ଓଁ ଜୟ ହନୁମାନ କି। ଓଁ ଶିବାୟ ନମଃ। ଓଁ ନମଃ ଶିବାୟ ନମଃ। ଓଁ ନମଃ ଶିବାୟ। ଓଁ ନମଃ ଶିବାୟ। ହଁ, ତମେ ବସ। ହଁ, ବାବା ଯାଉଛି। ଓଁ ନମଃ ଶିବାୟ। ଓଁ ମା ଦୁର୍ଗା। ଓଁ ମା ଭୈରବୀ। ଓଁ ମା ମଙ୍ଗଳା। ଜୟ ବଜରଙ୍ଗ ବଲି। କିଏ ଆଇଛୁ ରେ? ମୁଇଁ ମହାକାଳୀ, ମହାଚଣ୍ଡୀ। କିଏ ଆଇଛୁ? ପେଶାଚୁଣୀ ଆଏ ମୁଇଁ। କାହାକେ ଆଇଛୁ? ମୁଇଁ ଚନ୍ଦନକେ ମାରବା ଲାଗି ଆଇଛେଁ। ନି ପାରୁ ରେ, ତୁଇ ନି ପାରୁ। ମୁଇଁ ପାରମି। ବାବାଙ୍କର ଶକ୍ତି ପାଇଛେଁ, ମୁଇଁ କିଛି ନି ପାରୁ, କିଛି ନି ପାରୁ। ସେ ଶକ୍ତି ପାଇଛେଁ, ମୁଇଁ ଏଟାକେ ମାରି କରି ଯିବି। ମୋଟେ ନି ପାରୁ। ମୁଇଁ ମାରି କରି ହିଁ ଯିବି ଏଟାକେ। କାଁଜେ ମାରବୁ? ବୁଆ ମତେ ପଠେଇଛେ। ତାକେ କାଁଜେ ମାରବୁ? ମୋର୍ ବୁଆ ମତେ ପଠେଇଛେ। ମୋର୍ ବୁଆ ମକଟା ମତେ ପଠେଇଛେ। ତାକେ ମାରଲେ ତାର୍ କନିଆକେ ମୋର୍ ବୁଆ ବିହା ହେଇପାରବା। ଇଥିର୍ ଲାଗି ମୁଇଁ ମୋର୍ ବୁଆର କାମ କରବାର୍ କେ ଆଇଛେଁ, ମୁଇଁ ତାକେ ମାରି କରି ଯିବି। ତୁଇ ମୋର୍ କିଛି କରି ନି ପାରୁ। ମତେ ତୁଇ କିଛି କରି ନି ପାରୁ। ନି ପାରୁ ତୁଇ ମୋର୍ କିଛି କରି। ତୁଇ ମୋର୍ କିଛି ନି କରି ପାରୁ। ମୁଇଁ ଏଟାକେ ମାରବି ମାନେ ମାରବି। ମାରି ଯା। ମାରି ଯା। ପକେଇଦେଲି ବୋଲଛୁ, ମତେ ତୁଇ କିଛି କରି ବି ନି ପାରୁ, କିଛି ବି ନି ପାରୁ। ମୋର୍ ବୁଆ ବଟେ ଯେ ମାନେ ମୁଇଁ ମାରି କରି ଯିବି। ଠିକ୍ ଅଛେ। ଯାଉଛେ। ରାସ୍ତା ଉତରା। ଉତରା। ନେଲେ କା? ଜଲଦି ଉତରା। ଉତରେଇ ଦେଲି। ମତେ ଛାଡ଼ି ଦିଅ ଏବେ। କେନ୍ତା ବାବୁ, ଟିକେ ଭଲ୍ ଲାଗଲା? ଏ ବାବୁ, ବାବୁ। ହଁ। ବାବୁ ରେ। ହଁ। ଟିକେ ଭଲ୍ ଲାଗଲା? ହଁ, ଟିକେ ଭଲ୍ ଲାଗଲା ଏଖେନ୍, ଟିକେ ସାହସ୍ ଲାଗୁଛେ। ଆଉ କିଛି ନି ଲାଗବାର୍ ତ? ଭଲ୍ ଲାଗୁଛେ ନି, କିଛି ଲାଗବାର୍ ନି ଏଖେନ୍। ଭଲ୍ ଲାଗୁଛେ। ଉଠ ତ, ଉଠ। ଉଠ ତ, ଉଠ। ଓଃ। ବାह, ଆଉ କିଛି ନାଇଁ। ଧର୍। ଆନ, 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 ତୁଇ ପାନି ଟିକେ ଆନ, ଜଲଦି ଆନ। ବସ ରେ, ବସ। ଶିବାୟ, ଶିବାୟ। ଜୟ ବଜରଙ୍ଗ ବାଲି କି। କେନ୍ତା କର୍ମା ବାବା, ଆମର୍ ଗାଁନେ ଛୁଆ ଯୁଡ଼େ ଖାଇଦେଇଛେ ହେଟଣେ, ଗାଏ ପଟେ ବି ଖାଇଦେଇଛେ ଜଣକର୍। ଆଉ ବାବା, ଆମର୍ ଗାଁ ସେ ରାମର୍ କୁବି ବାରିଟେ ଥିଲା ଯେ କେନ୍ତା କରିଦେଲା ଯେ ସବୁ ସଢ଼ିଗଲା। ଯ ତ, ଉଲଟ ବରପତର ଆନବୁ ଯ। ଏନା ତୁଇ ଇଟାକେ ଧରିଥା, ମୁଇଁ ଆନସି। ହେନ୍ତା ଉଲଟେଇ ଦେବି ନି, ସେ ସାଲା ଭରି ଭରି ଆଏବା। ପରକୁତ ଆଏବା। ପୁରା ଆସବା। ହଁ ଗୁରୁ, ଯାଉଛେ। ଆରେ ଧର, ହଁ। ନୁକୁ କରି କର ବାବା, ଆମକେ ହଇରାଣ କରିଦେଲାନ। ହେ ମା, ସେ ଗୁନିଆ ମୋର୍ କିଛି କରି ନାଇଁ ପାରେ। ମୁଇଁ ମାରମି ମାନେ ମାରମି ଚନ୍ଦନକେ ଯେନ୍ତା ହେଲେ ବି। ତାର୍ ଆଜକେ ମତେ ଲୋଭ ଲାଗିଛେ ମାନେ ମୁଇଁ ଯେନ୍ତା ହେଲେ ବି ବିହା ହେମି। ଏଇ, ହେ ମା, ସେ ଗୁନିଆକେ ଗୁଟେ ମୁଇଁ ଅସ୍ତ୍ର ମାରୁଛେ ମା, ମତେ ଶକ୍ତି ପ୍ରଦାନ କର। ହେ ଗୁନିଆ, ଦେଖ, ସବଲା ଗୁଟେ ଅସ୍ତ୍ର ଯାଉଛେ। ଯା, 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 ଅସ୍ତ୍ର ଯା, ତତେ ଯା, ସିଙ୍ଗାର ପଛେ ଯା, ଅସ୍ତ୍ର ଯା। ସେ ଗୁନିଆ ଛାତି ମେ ବିନ୍ଧ କରି ଯା। ଯା, ପାଶୁପତ ଅସ୍ତ୍ର, ଯା, ତାକେ ବନ୍ଦୀ କରିକିରି ଆନ। ଚନ୍ଦନକେ ଯିଏ କରିଛେ, ବନ୍ଦୀ କରିକିରି ଆନ। ଜୟ ଶିବ ଶଙ୍କର, ଜୟ ଭୋଲେନାଥ, ଜୟ ବଜରଙ୍ଗ ବଲି। ଏ ମା, କାଣା ହଉଛେ ଏଇଟା ଗୋ? ମା, ଏ ମା, କାଣା ହଉଛେ ମା? ମତେ ମାରିଦେଲା ମା। ତୁଇ ଅଛୁ, ମତେ ବଞ୍ଚେଇ ନି ପାରୁ? ଏ ମା। ଏ ମା। ମା ଗୋ, ଏ ମା। ମା, ମତେ ଯିବାର୍‌କେ ପଡ଼ବା କେ? ମତେ କିଏ ଘିଚୁଛେ? ମତେ ନି ବାନ୍ଧବେ, ମତେ କିଏ ଘିଚୁ? ମତେ ନି ବାନ୍ଧ ରେ, ମୁଇଁ ମରିଯିମି, ମତେ ନି ବାନ୍ଧ, ମତେ ନି ବାନ୍ଧ ରେ, ମରିଯିମି ମୁଇଁ, ମରିଯିମି। ଏ ମା, ମତେ ରକ୍ଷା କର, ଏ ମା କାଳୀ ମା, ମା ମତେ ରକ୍ଷା କର, ଏ ମା ମତେ ରକ୍ଷା କର, ରକ୍ଷା କର ମା ମତେ। ମତେ କିଏ ଘିଚେ? କିଏ ଘିଚେ ମତେ? କିଏ ଘିଚେ? କିଏ ଘିଚେ ମତେ? କିଏ ଘିଚେ ମତେ? ମତେ କିଏ ଘିଚେ? ମୁଇଁ ଯିମି, ର, ମୁଇଁ ଯିମି, ର। ଯା ପଶୁପତ୍ର, ତାହାକେ ବାନ୍ଧିକିରି ଆନ୍। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ, ଗୁରୁ ଦେବ ମହେଶ୍ୱର। ଯା ପଶୁପତ୍ର ଅସ୍ତ୍ର, ଚନ୍ଦନକେ ଯେ ବନ୍ଦ ବନେଇଛି, ତାକେ ଝୁଲି ଝୁଲି ଆନ୍। ଓମ୍ ନମଃ ଶିବାୟ, ଓମ୍ ନମଃ ଶିବାୟ। ହେ ଗୁନିଆ, ତୁଇ ମତେ ଡାକୁଛୁ କେନ, ସିଙ୍ଗାର କରିଛୁ? ମୁଇଁ ଯାଉଛେଁ, ମୁଇଁ ଯାଉଛେଁ। ତୁଇ କାଏଁ ମନ୍ତ୍ର କରିଛୁ, ମୁଇଁ ଅଟକି ନି ପାରୁଛେଁ, ରହି ନି ପାରୁଛେଁ। ମୁଇଁ ଯାଉଛେଁ ଗୁନିଆ, ହେଲେ ଗୁନିଆ ତତେ କହୁଛେଁ, ତତେ ଫେର୍ ମୁଇଁ ଛାଡ଼ନି, ତତେ ଫେର୍ ମୁଇଁ ମାରମି। ହେ ଗୁନିଆ, ତତେ ମୁଇଁ ନା ଛାଡ଼େ ରେ ଗୁନିଆ, ମୁଇଁ ଯାଉଛେଁ। ହେଲା? ହେ ମା, ମତେ କାଏଁ ଶକ୍ତି ଥି ଘିଚି ନଉଛେ ମା, ମତେ କାଏଁ ଶକ୍ତି ଥି ଘିଚି ନଉଛେ? ମା ଗୋ, ହେ ମା, ମତେ ରକ୍ଷା କର ଗୋ, ମା କାଳୀ ମା। ଓମକାରକୁ ବି ବାରକେ ମୁଇଁ ଖରାପ କଲି। ହେଁ? ଓମକାର ଛୁଆକେ କଲି। ଏ ଗୁନିଆ, କାଣା କଲୁ? ଓମକାକେ, ମୁଇଁ ସେ ମାଝିକେ ଲୋଭ କରିଥିଲି ଯେ ମତେ ତତେ ଲୋଭ, ତତେ ହକାର ଲାଗଲା। ହେ ମାଝିକେ ମୋର୍ କନିଆ ବନାଇ ବୋଲୁଥିଲି, ତୁଇ ମୋର୍ ଛଡ଼େଇ ନେଲୁ। ହେଁ? ହେ ମାଝିକେ ମୋର୍ ଛଡ଼େଇ ନେଲୁ। ଏ ଗୁନିଆ, ମତେ ଚିହ୍ନବୁ ରେ, ମତେ ଚିହ୍ନବୁ। ଏ ମା କାଳୀ, ମତେ କାଁ ଚିହ୍ନବୁ ସେ ମା ଘିଚିକିରି? ମୁଇଁ ଜାନି ନି ପାରବାର୍ ମା, କେନ୍ ଶକ୍ତି ଏ, କେନ୍ ଶକ୍ତି ଏ ମା, ମୁଇଁ ବୁଝି ନି ପାରବାର୍। କେନ୍ଟା ମୋର୍ କମି ହେଇଯାଇଛେ, କେନ୍ଟା କମି ହେଇଯାଇଛେ? ଏ ମା, ଏ ବା, ଏ ଓମକାର ବଲଦ ପଟେ ଖାଇଥିଲି ମୁଇଁ ଗୋ ମା, ମୋର୍ ଭୁଲ୍ ହେଇଗଲା, ମତେ କ୍ଷମା କରବୁ। ଏ ମା। ଏ ମା, ଓମକାର ଛୁଆକେ ମୁଇଁ ଖାଇଥିଲି ଗୋ ମା, ମତେ କ୍ଷମା କରବୁ ଗୋ ମା। ଓମକାର ଛୁଆକେ ମୁଇଁ ଖାଇଥିଲି ଗୋ ମା, ମତେ କ୍ଷମା କରବୁ। ତାର୍ କୁବି ବାରକେ ମୁଇଁ କୁହେ ଦେଇଥିଲି ଗୋ ମା, ମତେ କ୍ଷମା କରବୁ। ମୁଇଁ ଗୁ ଖାଇଥିଲି ଗୋ ମା, ରାତିର୍ 12 ବଜେ, ମତେ କ୍ଷମା କରିଦେବୁ ଗୋ ମା। ଯାହାକି ଭରସା କରୁଛୁ, ସବୁ ତୋର ଗଲା। ଯା। ମତେ ପାଇବାର ଲାଗି ମୋର୍ ଭାତ। ତୁଇ ଏନ୍ତା କାହାର କନିଆକେ ପାଇବାର ଲାଗି ତୁଇ ଏନ୍ତା ଆଉ କାମ କରବୁ? ହାଁ? ଏନ୍ତା କାମ କରବୁ କା ତୁଇ? ହଁ, ହଁ। ଜୋର, ଜୋର। ଆଉ ଏନ୍ତା କାମ କରବୁ? ଛାଡ଼ି ଦିଅ ହେ, ମରିଗଲା। ଛାଡ଼ି ଦିଅ, ଛାଡ଼ି ଦିଅ। ଛାଡ଼ି ଦିଅ ତାହାକେ, ମରିଗଲା ହେ। ଆଜ୍ଞା ମାନକୁ ମୁଇଁ ସବକେ ଜୁହାର କରୁଛେଁ। ମୋର୍ ଲେଖେ ଆଜ୍ଞା ମାନେ ଏନ୍ତା ଭୁଲ କାମ କେହି ଭି ନି କରବ। ଯଦି ଏନ୍ତା କରବ, ଏନ୍ତା ପରିଣାମ ହେବା ତୁମର। ଆଉ ମୁଇଁ ଆଜ୍ ଯେନ୍ ଭୁଲ କାମ କରିଛେଁ, ସମାଜର ବହୁତ କ୍ଷତି କେ ଏଇଟା, ବହୁତ କ୍ଷତି ଏ। ଆଜ୍ଞା ମାନେ, ଇ ମୋର୍ ପଶ୍ଚିମ ଓଡ଼ିଶାର ସମସ୍ତଙ୍କୁ ମୁଇଁ କହୁଛେଁ, ଯେନ୍ ମାନେ ବି ଏନ୍ତା ଶିଖିଛ, ଏନ୍ତା ଯଦି ଯାଦୁ ମନ୍ତର ଯଦି ଟଣେ ଯେ ଶିଖିଛ, ସେ ଏନ୍ତା କାମ ନି କରବ। ଯଦି କି କେନ୍ ଦିନ ନି କେନ୍ ଦିନ ଯଦି କାହାର ହାବରେ ଯଦି ପଡ଼ିଗଲ, ମୋର୍ ଲେଖେ ଏନ୍ତା ଅବସ୍ଥା ହେବା ତୁମର। ଆଉ ମୁଇଁ ଇଟା ମୁଇଁ କହୁଛେଁ, ଏନ୍ତା କାମ ଯେ ବି ଶିଖିଛ, ନି କରବ। ମହାଦେବ ବାବାଙ୍କର ନିୟମ ଏ, ଆଉ ଯେ ବି କରବ, ଏନ୍ତା ପରିଣାମ ଭୋଗବ। ଆଜ୍ଞା, ନମସ୍କାର। ନମସ୍କାର। ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା। ଇ ଭିଡିଓଟା ଯେନ୍ ସୁଟିଂ କରିଛୁଁ ଆମେ, କାହାରିକେ ଆକ୍ଷେପ କରିକିରି ନି କହି, କୌଣସି ଲୋକକୁ ଆକ୍ଷେପ କରିକି ନି କହି, ସମାଜର କଲ୍ୟାଣ ଲାଗି, ସମାଜକେ ଦେଖାବାର ଲାଗି, ଯେନ୍ଟା ବି ତ୍ରୁଟି ହେଇଥିବା, ଆମକେ କ୍ଷମା କରବେ। ନମସ୍କାର। ନମସ୍କାର। ନମସ୍କାର।